ମୁଇଁ ଗ୍ୟାରେଣ୍ଟି ଦେଇକରି କହିମି ଯେ ତମେ ଇ ମିଠାଟା କେବେ ବି ନି ଖାଇଥିବ। ହଁ, ରସାବଲି, ରସମଲାଇ ତ ସମସ୍ତେ ଖାଇଥିବ ଏକା, ବାକି କ୍ୟାରାମେଲ ରସମଲାଇଟା କେବେ ବି କିଏ ଟ୍ରାଏ ନାଇଁ କରିଥିବ। ତ ଚାଲ, ଆଜି ଗୁଟେ ନୂଆ ଆଉ ୟୁନିକ୍ ମିଠାଟେ ବନାମା। ତ ସେଥିର ଲାଗି ମୁଇଁ ହାଫ୍ କପ୍ ଭିନେଗାରରେ 1 କପ୍ ପାନି ଦେଇକରି ସେଟାକେ ଗୁଲିକରି ରଖିଦେଲି। 1.5 ଲିଟର କ୍ଷୀରକେ ଫୁଟେଇକରି ସେଥିରୁ 2 କପ୍ କ୍ଷୀର କାଢ଼ିଦେଲି ଆଉ ବାକି କ୍ଷୀରରେ ସେ ଭିନେଗାର ପାଏନ୍କେ ମିଶେଇକରି ତାର ଛେନା ଛିଡ଼େଇ ଦେଲି। ଛେନାଟା ଥଣ୍ଡା ହଉଥିଲା ଭିତରେ ଇଆଡ଼େ କଢ଼େଇ ଗୁଟେରେ ହାଫ୍ କପ୍ ସୁଗରକେ ଦେଇକରି ସେଟାକେ ପହଲା କ୍ୟାରାମେଲାଇଜ କରିଦେଲି। ସେଟା କ୍ୟାରାମେଲାଇଜ ହେଇଗଲା ପରେ ସେଥିରେ ପାନି ଢାଲିକରି ଆହୁରି 1/4 କପ୍ ସୁଗର ଦେଇକରି ସେଟାକେ ଫୁଟବାର୍ ଲାଗି ଛାଡ଼ିଦେଲି। ସେଟା ଫୁଟୁଥିଲା ବେଲକେ ଇଆଡ଼େ ଛେନାଟା ଥଣ୍ଡା ହେଇଯାଇଥିଲା ନ, ତ ଛେନାକେ ମୁଇଁ ଭଲସେ ଚଟକି ଦେଲି। ଚଟକି କରି ସେଥିରେ 1 ଟେବୁଲ ସ୍ପୁନ୍ ମିଲ୍କ ପାଉଡର, ମୁଇଁ ତିନ ଅମୁଲ ଦେଇଛେଁ, ତମେ ଯେନ୍ଟା ବି ତମର ମନପସନ୍ଦର ମିଲ୍କ ପାଉଡର ଦେଇପାରବ। ସେଟା ଦେଇକରି ସେଟାକେ ଆଉ ଟିକେ ଭଲସେ ଚକଟି କରି ସେଟାକେ ଏନ୍ତା ସୁନ୍ଦର ଗୋଲ ଗୋଲ ରସଗୁଲ୍ଲା ଟାଇପର କରିଦେଲି। ତମେ ନିଜର ମନପସନ୍ଦ ସେପ୍ ଗଢ଼ି ପାରବ। ତାପରେ ସେଟାକେ ସେ ଫୁଟଲା କ୍ୟାରାମେଲ ପାନିରେ ଦେଇକରି ତାକେ 15ରୁ 20 ମିନିଟ୍ ତକ୍ ଭଲସେ ଫୁଟବାର୍ ଲାଗି ଛାଡ଼ିଦେଲି। ସେଟା ଫୁଟୁଥିଲା ଭିତରେ ଇଆଡ଼େ ଗୁଟେ ପ୍ୟାନରେ ସେ 2 କପ୍ ଗୁରସ୍ ଯେନ୍ ରଖିଥିଲି, ସେଟାକେ ଦେଇକରି ସେଥିରେ 5 ଚାମଚ ଚିନି ଦେଇଦେଲି ଆଉ କିଛିଟା କେଶର ଦାନା ଦେଇକରି ତାକେ 2 କପ୍ରୁ 1 କପ୍ ହେଲା ପତେ ଫୁଟେଇଦେଲି। ସେଟା ଫୁଟି ସାରିଲା ପରେ ସେଥିରେ ଇ କାଟଲା କାଜୁ ଆଉ ଆଲମଣ୍ଡକେ ଦେଇକରି ଆଉ ଟିକେ ଫୁଟେଇ ଦେଲା ଭିତରେ ଇଆଡ଼େ ଆମର ରସମଲେଇଟା ପୁରା ଫୁଲି କରି ସ୍ପଞ୍ଜି ହେଇଯାଇଥିଲାନ। ତାପରେ ଗୁଟେ ପ୍ଲେଟରେ ଦେଇକରି ସେ ଆମେ ଯେନ୍ ବନେଇଥିଲା ଗ୍ରେଭିଟାକେ ଦେଇକରି ରେଡି କରିଦେଲି ଆମର କ୍ୟାରାମେଲ ରସମଲାଇ।